କାଁ କରି ପଇସା ମାରି ଯିବା? ସେ ମାନେ କାଁ? ତ ବାବୁରେ, ହେ ମୋର ନଥ ପିନ୍ଧି କେ ମୋର ଦେଖଲା ଦିନୁ। ହେ ମୋର ଟିକଲି ମାଖି କେ ମୋର ଦେଖଲା ଦିନୁ। ମୋର ଗୁଲଗୁଲାର ଧୋ। ଏ ମୋର ମନ ସୀତନା ବନା ରେ ସୁନା। ମୋର ରାନୀ। କାଁ କରି ସମ୍ବଲପୁରୀ ଗାଏମି ଆର୍ ଉଲେନ୍ ପାଏମି? କୁଟ ବୁଆ, କୁଟ, ଯେନ କୁଟୁଛୁ କୁଟ। କୁଟ, ତୁଇ ଯେନ ଆଡୁ କୁଟୁଛୁ କୁଟ। ଇ ବୁଆ। ପଇସା ଗୁଟେ କେନ୍ତା ନି ମାରବେ? ପଇସା ମରା ମନା ନି କର ବୁଆ। ବୁଆ ଗୋ, ମାର ବୁଆ, ମାର। ଚୁମା ଦେ ରେ ଧନ ତ ଭାଇ, ପଛେ ଗାଏମି, ଆଁ? ଦେଖୁଛୁ? ତୁଇ ବନେ ନଟ ଖୁଟା ଥିବୁ। ଭଲ୍ ପାଇଛୁ କା ବୋଲେ ନି ପାଇବାର ବୋଲୁଛେ। ବାବୁରେ, ଏ ଭାଇ, କାଁ ବୋଲୁଛେ? ହେ ମୋର ନଥ ପିନ୍ଧି କେ ମୋର, ହେ ମୋର ନଥ ପିନ୍ଧି କେ ମୋର ଦେଖଲା ଦିନୁ। ଏ ମୋର ମନ ସୀତନା ବନା ରେ ସୁନା। ଏ ମୋର ମନ ସୀତନା ବନା ରେ ସୁନା। ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର ଦୂତୀ ନବୀନା। କୁଟୁଛ ରେ ବୁଆ। ଆଜି କୁସନ ବି ନି ମାନୁ। ଆଜି ଚିକେନ ହେଇଥିଲେ ଜହ କୁଟିଥିତ ଯେ। ହଁ, କାଁ ବୋଲି ଦେଖ। ସେ ଯେନ୍ତା ଦିଶୁଥିଲା କାଁ ରେ ବୁଆ। ମୋର୍ ଜୀବନ ଯେ ସହିଛେ। ନହେଲେ କେନ୍ତା ହେତୁ ନ? ଲଗେ ଥିଲା ନାକର କୁନା ରେ, ଦିଶୁଥିଲା ସେ ତ ସୁନା ଗା, ଦିଶୁଥିଲା ସୁନକୁ ସୁନା। ବୁଆ, ହେଟା କାହାର ଘରର ବୁଆ ସେନ ଦିଦି? ହେଟା କାହାର ଘରର ବୁଆ ସେନ ବୁଝେ? ସେନେ ମୋର୍ ମନ୍ ହେନ୍ତା ହେଲା ବୋ। ଯମୁନା କୂଲେ ଦେଖିଦେନି। ବଏଲେ କାଁ ବଏନି ଦେଖ। ଗିୟର ଟିକେ ଚେଞ୍ଜ କରିଦେ। ଆରେ ଗରିଆ ଧରି ଯମୁନା କୂଲକେ ଆନି ଯାଇଛେ ପାଏନ୍ ଗୋ ରାଧା, ଆନି ଯାଉଛେ ପାଏନ୍। ସେ ଲହ ବାଙ୍ଗିରି, ହେ ଧାଙ୍ଗିରି, ହେଟା ତ କାହାର ଘରର ବୁଆ ସେନ। କେନ୍ଟା ରେ ଭକୁଆ? ହେଟା ତ। ସେ ଦେଖଲୁ। ହେତେ ଲାଗି, ହେଟା ତ। ହେଟା ତ। ହେ ଭକୁଆ। ଆରେ ଗରିଆ ଧରି ଯମୁନା କୂଲକେ ଆନି ଯାଇଛେ ପାଏନ୍ ଗୋ ରାଧା, ଆନି ଯାଉଛେ ପାଏନ୍। ସେ ଲହ ବାଙ୍ଗିରି, ସେ ଧାଙ୍ଗିରି, ହେଟା ତ କାହାର ଘରର ବୁଆ ସେନ, ହେଟା ତ କାହାର ଘରର ବୁଆ ସେନ। ଏ କୋଟେ, ଏ କୋଟେ, ଏ ନାତେ, ଏ ବୁଆ ସେନ, ଧରବୁଡ଼ା ଖୁର ନାତେ। ତୁଇ କୃଷ୍ଣ ମେନକୁ ବି ନାଇଁ ଛାଡୁ ବଲ। ତୁଇ ତୋର ଭଲସେ ବଜା ବାବୁ, ତୁଇ କିଏ ବାବୁ? I am Arjun. ତୁଇ କୃଷ୍ଣ ମେନକୁ ବି ନାଇଁ ଛାଡ଼ବାର ତୁଇ। ମୁଇଁ ତ କହି ବଜେଇ ଦେଲି, କାଁ ବଏଲା? ହେଟା ତ କାର ଘରର ବୁଆ ସେନ। ହେଟା ତ କାର ଘରର ବୁଆ ସେନ। ଦୂତୀ ଆଇଲେ କହିଦେବୁ। କାଁ ବୋଲେ? ବାବୁ ଡାକୁଥିଲେ ବୋଲବୁ। ବାବୁ ଡାକୁଥିଲେ ବୋଲବୁ। ହଁ, ଏ ବୁଆ, ପଇସା, ପଇସା ଆଲା ପଲଉଛେ। ହଁ, ବାପା। ପଇସା ଆଲା ପଲଉଛେ, ବାପା। କେନ୍ତା କୁଟୁମ ଚଲବେ ଯେ ସେ ବ୍ୟବସ୍ଥା କର। ହଁ। ଫେର୍ ଗୁଟେ ଜୟ ଭୀମ ଗୀତ ଗାଅ ବଏଲେ କେନ୍ତା କରମି ଆଜ୍ଞା? ହେଇ ଯାଉ ବଏଲେ ଦିଅ।